ଫାସ। କାଣା ଭିଡିଓ ବନଉଛ? ତମେ ରାନ୍ଧୁଛ, ତମେ ରାନ୍ଧୁଛ। ହଁ। ନୂଆ ବର୍ଷ ବ୍ଲଗ ନାଇଁ ଗଲେ ହେବା? ହଁ। ତମର ଷ୍ଟାର୍ଟ ହଉଛି। ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ତ first happy new year. New ଇୟର୍‌ରେ ସମସ୍ତଙ୍କୁ ଭଗବାନ ଭଲସେ ରଖିଥାଉନ୍, ସମସ୍ତଙ୍କର ନ୍ୟୁ ଇୟର୍‌ଟା ଭଲେ ଭଲେ କଟି ସାରବାନ। ଭିଡିଓଟା ଦିନେ 2 ଦିନ ଲେଟ୍ ହେଇଯାଇଥିବା ପୋଷ୍ଟ କଲା ବେଲେ। ତ ନ୍ୟୁ ଇୟର୍‌ରେ 2024ରେ କାର୍ ଲାଗି କେନ୍ତା ଯାଇଛି, ଭଗବାନ ସମସ୍ତଙ୍କର ଲାଗି ଭଲସେ 2025ଟା ରଖିଥାଉନ୍, ଏତ୍କି ତାଙ୍କର୍ ଠାନେ ମୋର୍ ପ୍ରାର୍ଥନା। ଆଉ ଏଇଟା ନା ଆମର୍ ମାନେ ନ୍ୟୁ ଇୟର୍ ଭୋଜିଟା ଷ୍ଟାର୍ଟ ହେଇଯାଇଥିଲା ନ, ଭୋଜି ମାନେ ହେନ୍ତା କିଛି ନାଇଁ, ସେ ଘରେ ଯେନ୍ଟା କି ନ୍ୟୁ ଇୟର୍ ଖୁସିରେ ରନ୍ଧା ବଢା କରିକିନା ଖିଆ ପିଆ ହେସି, ତ ସେନ୍ତା ଏଇଟା କରା ହଉଥିଲା। ତ ଫାଷ୍ଟ ଦେଖିଲେ ନାନୀ ଇନୁ ଏଇଟା ରାନ୍ଧୁଥିଲେ ଆଉ ମୁଇଁ ଉପରକେ କପଡ଼ା ଶୁଖେଇ ଆସିଥିଲି, ତ ସେ ନାଇଁ ଜାନି ମୁଇଁ ତାଙ୍କର୍ ଭିଡିଓ ଉପରୁ ଥାଇକିରି ଏଇଟା କରିଦେଇଛେ। ତ ଆଜିର ଭିଡିଓଟା ଦେଖୁନ୍, ଯଦି ଭଲ୍ ଲାଗବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍ ଫେର୍ ଭିଡିଓଟା ଷ୍ଟାର୍ଟ କର୍ମା। ଏଇଟା ତ ଇନୁ ଏଇଟା ଆମର୍ ଚିକେନଟା ହେଇଯାଇଥିଲା ନ। ଆପଣମାନେ କେନ୍ତା କାଣା ନ୍ୟୁ ଇୟର୍ ମନାଲେ ଯେ ମତେ କମେଣ୍ଟରେ ନିଶ୍ଚୟ ଜନାବେ। ଆଉ ଆମେ କେନ୍ତା ନ୍ୟୁ ଇୟର୍ ମନଉଛୁ ତ ଆପଣମାନଙ୍କର ସାଙ୍ଗେ ମୁଇଁ ଆଜି ସେୟାର କରିଦେଇଛେଁ। ତ ଏଇଟା ମୁଇଁ ଇନୁ ବସିକିନା ଟିକେ ଜଷ୍ଟ ଖାଲି ଘାଟୁଥିଲି। ତ ନିକି କହୁଥିଲେ କି ଆଜି ଲିଲି ମମି ରାନ୍ଧିଛନ୍ ବୋଲିକିନା। ତ ମୁଇଁ କହିଲି କି ମୁଇଁ ରାନ୍ଧିଛେଁ ବୋଲିକିନା, ଜାନି ପକାବେ ଫାଷ୍ଟରୁ ନାନୀ ରାନ୍ଧିଛନ୍, ତାଙ୍କର୍ ଭିଡିଓ ମୁଇଁ କରିଦେଇଛେଁ ବୋଲିକିନା। ତ ଇନୁ ଛୁଆମାନେ ଖାଇ ବସିଗଲେ ନ। ହେଲୋ ଗାଇସ୍ କହିଦିଅ, ହେଲୋ ଗାଇସ୍। Subscribe to this channel କୁହ। Subscribe this channel. Yeah. ଏଇଟା ଦାଦା ଖାଉଛନ୍ ଆଉ ନିକି ପଚରେଇ ଯାଇଥିଲେ ମାନେ ଟେଷ୍ଟ କେନ୍ତା ଅଛେ ବୋଲିକିନା। ତ ଦାଦା କାଣା, ନେହା ଇନୁ ତାକର୍ ପସନ୍ଦର ମାଂସ ଖାଇବେ ବେଲେ ସେ କେନ୍ ପିସ୍ ଖାଇବେ କାଣା, ତ ଏଇଟା ତା ନାନୀ କହୁଥିଲେ କି ତୁଇ ଯା ତୋର୍ ପସନ୍ଦର ଆନି ଆସବୁ ବାଢ଼ିକି ବୋଲିକିନା। ଆଉ ଦେଖିପାରୁଥିବେ ମୋର୍ ମୁହଁଟା ପୁରା ଶୁଖି ଯାଇଛେ, ଥଣ୍ଡା ବହୁତ ଜୋର୍ ହେଇଛେ। ଇନୁ ମୁଇଁ ନିକିକେ ଏଇଟା ପଚରଉଥିଲି ମାଂସର ହେଟା କାଣା ଏ ବୋଲିକିନା, ତ ସେ ମତେ କହୁଥିଲେ ହେଟା ଭିଟାମିନ୍ ଏ ସବୁ ବୋଲିକିନା। ତ ଏନ୍ତା ମଜା ମସ୍ତିରେ ଆମେ ଖାଇଦେଲୁ ଆଉ ନ୍ୟୁ ଇୟର୍‌ଟା ଏନ୍ତା ମନେଇ ଦେଲୁ। ଆଉ ଇନୁ ଏଇଟା ସମସ୍ତେ ଖାଇ ସାରିଲା ପରେ ଫେର୍ କଥାବାର୍ତ୍ତା। ତ ଭାତ ଖାଇ ସାରିଲା ପରେ ନା ଫେର୍ ଏଇଟା ଆଇସ୍କ୍ରିମ୍ ଅନା ହେଇଥିଲା, ତ ଏଇଟା ନେହା ସମସ୍ତଙ୍କର ଲାଗି ବାଢ଼ୁଥିଲେ ଆଇସ୍କ୍ରିମ୍। ଆଉ ଦେଖୁନ୍ କେନ୍ତା ସେ କରୁଛନ୍ ଯେ। ତ ଖାଇ ସାରିଲା ପରେ ଆଇସ୍କ୍ରିମ୍ ଟିକେ ଟିକେ ଖାଇ ଦେଇଥିଲୁ ଫେର୍। ଆଉ ନା ଆଜି ଆମର ବରଗଡ଼ର ବୈନିକା ଏଇଟା ମାନେ ସବୁ ଷ୍ଟାର୍ଟ ହେଇଗଲାନ, ତ କଥା ଲାଗୁଥିଲୁ ସନ୍ଧ୍ୟା ଆଡ଼େ ଟିକେ ଯିମା ବୋଲିକି। ମୁଇଁ ତ ମୋର୍ ମସ୍ତ ଖାଇଦେଲି ରେ ବୁଆ, ଆଉ ନା ସବୁ କାମ୍ ନାନୀକେ କରବାର୍‌କେ ପଡଲା। ଇଆଡ଼େ ଦେଖୁନ୍ କେନ୍ତା ସେ ବାସନ ଧୋଉଛନ୍ ଯେ, ବଡ଼ ମାନେ ଥିଲା ସାନ ମାନେ ଥୋଡ଼େ ନା କାମ୍ କରବେ, ତ ହେଥିର୍ ଲାଗି ନାନୀ ଏଇଟା ବାସନ ଧୋଉଛନ୍ ସବୁ। ତାର୍ ପରେ ଟିକେ ରେଷ୍ଟ ନେଇକିନା ଏଇଟା ଫେର୍ ବାହାରି ଗଲୁ 6:30, 6:30 ବୋଧେ, ମନେ ଟିକେ ନାଇଁନ, ତ ବାହାରି ଗଲୁ ଏଇଟା ବୁଲି ଯିବାର୍ ଲାଗି। ତ ଚାଲୁନ୍ ଦେଖମା ଆମର୍ ବରଗଡ଼ର ଧନୁଯାତ୍ରା ଷ୍ଟାର୍ଟ ହେବାର୍ ଆଗରୁ କେତେ କେତେ କାଣା କାଣା ହେଇ ସାରିଲାନ ଯେ। ତ ଏଇଟା ଆମେ ପଲେଇ ଆସ୍ଲୁ ଏଇଟା କାଲି ମନ୍ଦିର୍ ଆଡ଼େ ଯିବାର୍ ଲାଗି। ମିନି ଷ୍ଟାଡିୟମରେ ଯେନୁ କି ଶାଢ଼ୀ ମାନେ ଥିସି ଆଉ ସେଟା ଓପନିଂ ହେଇଗଲାନ ଆଉ ବହୁତ ଭିଡ୍ ସେନୁ ବି ହଉଥିଲେ, କହୁଥିଲେ ବେଲେ ଆମେ ଯାଉଁ ଯିମା ଦେଖମା କେନ୍ତା ଭିଡ୍ ଅଛନ୍ କାଣା ଯେ। ଆଉ ଇଟା ଦେଖିପାରୁଥିବେ ରଙ୍ଗମହଲ, ଯେନୁ କି କଂସ ଫାଷ୍ଟ ଆସିକିନା ଇନୁ ଟିକେ ଦେଖାସନ୍ ତାଙ୍କର୍ ଜଲବା ଆଉ ଫେର୍ ଷ୍ଟେଜକେ ଯାଏସନ୍। ତ କେନ୍ତା ସୁନ୍ଦର ବୁଇଥର ହେଇଛେ ଯେ ଦେଖୁନ୍। ଆଉ କାଣା ଦେଖଲେ, ମୋର୍ ଭିଡିଓ ମାଧ୍ୟମରୁ ଆପଣମାନଙ୍କୁ ସମସ୍ତଙ୍କୁ ଡାକି ଦଉଛେଁ, ଆସୁନ୍ ବରଗଡ଼ ଧନୁଯାତ୍ରା ଦେଖି। ଆଉ ଇଟା ନା ଆମେ ମିନି ଷ୍ଟାଡିୟମକେ ପଲେଇ ଆସ୍ଲୁନ। ଆଉ ଦେଖିପାରୁଥିବେ ଇଥର ଡେକୋରେସନ ନା ବହୁତ ବଢିଆ ହେଇଛେ ଆରୁ ବହୁତ ସୁନ୍ଦର ହେଇଛେ। ଫଟୋ ଫୁଟା ଉଠାବାର୍ ଲାଗି ନା ପୁରା ମସ୍ତ ହେଇଛେ। ଆଉ ଏଟା ଚାଲୁନ୍ ଯିମା ଏବେ ବୈନିକା ଆଡେ, ଦେଖମା ଶାଢ଼ୀ କେନ୍ତା ଅଛେ ଯେ। ଫାଷ୍ଟରେ ଅଛି ଇନୁ ଏଇଟା ଦେଖୁନ୍ କେତେ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମାନେ ଅଛି ଯେ, ମାନେ ସମସ୍ତଙ୍କର ବୁଢ଼ୀ ନୁ ନେଇକିରି ଭୁଆସେନ୍ ତକ୍ ସମସ୍ତଙ୍କର ଶାଢ଼ୀ ମାନେ ଇନୁ ଥିଲା, ବହୁତ ସୁନ୍ଦର ଲାଗୁଥିଲା। ଆଉ ନିକି କହୁଥିଲେ ଘିନୁ କି ନାଇଁ ଘିନୁ, ଦେଖିକରି ତ ହେଲେ ଯାଉଁ ବୋଲିକିନା ସେ କହୁଥିଲେ। ଆଉ ପାଟ ମାନେ ବି ବହୁତ ସୁନ୍ଦର ସୁନ୍ଦରଟା ଥିଲା। ଯାହାକେ ଘିନବାର ଅଛେ ନା ପଲେଇ ଆସୁନ୍ ଆମର ବରଗଡ଼ ଧନୁଯାତ୍ରାକେ ଆଉ ଇନୁ ଏଇଟା ନେଇକିରି ଯାଉଁ। ଇ ପାଟ ପ୍ରାଇସ୍ ମାନେ ବି ନା ଠିକ୍ ଥିଲା। ଆଉ ଏଇଟା କେତେ 7000 କି କେତେ ହେନ୍ତା ଥିଲା। ଆଉ ଯେନ୍ ବ୍ଲାକ୍ କଲର୍ ର ଗୁଟେ ଦେଖିଲେ ଏଇଟା 6000 କେତେ ଥିଲା। ତ ଇଟା ନା ମଝି ଯେନ୍ ହେଇ ବନେଇଥିସନ୍ ସବୁଥର ହେନ୍ତା ଇଟା ବନା ହେଇଛେ। ଆର୍ ଇଆଡେ ନା ବେଡସିଟ୍ ମାନେ ବି ବହୁତ ସୁନ୍ଦର ସୁନ୍ଦରଟା ଥିଲା। ଆର୍ ତାର୍ ପ୍ରାଇସ୍ ମାନେ ବି ମତେ ଏଥର ଠିକ୍ ଲାଗଲା। ତ ଆମେ ଯେହେତୁ ବରଗଡ଼ରେ ଅଛୁଁ, ଯେବେ ନେଲେ ଚଲବା, ତ ଆମେ ଭାବଲୁ ଲାଷ୍ଟକେ ନେମା ବୋଲିକି। ଫାଷ୍ଟ ଆଜି ଦେଖିଦଉଁ କେନୁ କାଣା ଅଛେ ଯେ ଲାଷ୍ଟକେ ସବୁ ପଇସା ନେଇକିରି ଆସ୍ଲେ ଦେଖି ନେଇକିରି ଯିମା। ତ ଇନୁ ଇଟା ନାନୀ ମୁଇଁ ଶାଢ଼ୀ ଗୁଟେ ପଚରାଲୁ, ତ ସେ କହେଲା କି 3500 ହେ ଶାଢ଼ୀଟା, ଯେନ୍ ଦେଖୁନ୍ ସ୍କାଏ କଲର୍ ର। ତ ନିକି ଆଉ ନେହା ଏଇଟା ତାକର୍ ତାକର୍ ଠିକ୍ ଭିଡିଓ ବନଉଥିଲେ। ନିକି ଥିଲେ ନା ମୁଁ ଟେନସନ୍ ନାଇଁ ଥାଏ ଭିଡିଓ ବନାବାର୍ ଲାଗି। ଇନୁ ଏଇଟା ଖାଇବାର୍ ଲାଗି ଆସିଥିଲୁ ଆମେ। ଆଉ ଏଠାନେ ନା ରସାବଲି, କଟଲେଟ୍, ଆଉ କାଣା ଏଇଟା ମଥୁରା କେକ୍ ସବୁ କିଛି ଇନୁ ମିଲୁଛେ। ତ ଆସବେ ଆଉ ଇନୁ ଖାଇକିନା ଯିବେ। ଆଉ ଏଇଟା ନା ଏଇ ଭିତରେ ଯେନ୍ ଥିସି, ଗଲା ବର୍ଷ ବି ଦେଖିଥିବେ ଥିଲା, ଏଇଟା ଏନ୍ତା ଶାଢ଼ୀ ଯେନ୍ ବୁନୁଥିସନ୍ ହେନ୍ତା ମେସିନ୍ ଅଛେ, ଆଉ ସବୁଆଡ଼େ ଶାଢ଼ୀ ଏନ୍ତା ଶୋ କରାହେଇଛେ। ତ ଆଉ କାଣା ଦେଖିଲେ, ମୋର୍ ଭିଡିଓ ଦେଖିକରି ତ ଅଧା ଯାତ୍ରା ଦେଖିଦେବେ, ନ ତ ଫୁଲ୍ ଯାତ୍ରା ଦେଖବାର୍ ଲାଗି ବରଗଡ଼ ପଲେଇ ଆସୁନ୍। ଆଉ ଇନୁ ଏଇଟା ଗୁଟେ ଶାଢ଼ୀ ବୁନା ହଉଥିଲା। ଭଏସ ଓଭର ଦେଲା ବେଲେ ନା ଟିକେ ସାଉଣ୍ଡ ଯଦି ଆସୁଥିବା, ପ୍ଲିଜ ଇଗ୍ନୋର କରବେ, କାଣା କି ମୁଇଁ ଦିନ ବେଲା ଏଇଟା ମାନେ ଭଏସ ଓଭର ଦଉଥିଲି, ତ ଟିକେ ସାଉଣ୍ଡ ଆସୁଥିବା, ଘରଟା ଆମର ନା ହେନ୍ତା ଅଛେ। ତ ସେନୁ ଏଇଟା ଦେଖଲୁ। ଆଉ ଆଜି ନା ଆମର ଇନୁ ରଙ୍ଗୋଲି କମ୍ପିଟିସନ୍ ଥିଲା। ତ ନିକି ଘରେ ଗୁଟେ ଗ୍ରୁପ ନେଇଥିଲେ, ଆଉ ଇ ଦେଖି ପାରୁଥିବେ ଏଇଟା ଯେନ୍ଟା ଅଛେ କି ଇ ରଙ୍ଗୋଲିଟା ସେମାନେ କରିଥିଲେ। ତ ଇହାଦେ କାଣା କାଣା ତାଙ୍କୁ ପ୍ରାଇଜ୍ ଦେବାର୍ ଥିଲା, ତ ଏଇଟା ଆମେ ସମସ୍ତେ ଆସିଥିଲୁ। ଆଉ ଆଜି ଯେନ୍ ରଙ୍ଗୋଲି କରାହେଇଛେ ନା, ଏଇଟା ଗୁଟେ ଥିମ୍ ଥିଲା ଧନୁଯାତ୍ରା ଉପରେ। ତ ସମସ୍ତେ ସେ ହିସାବେ ଏଇଟା ରଙ୍ଗୋଲିଟା କରିଛନ୍। ଆଉ ଏଇଟା ନା ଏବେ ଛାଡ଼ବାର୍ ଥିଲା, ଯେତ୍କି ମାନେ ରଙ୍ଗୋଲି କରିଛନ୍ ସମସ୍ତେ ଗୁଟେ ଗୁଟେ ଆକାଶବତୀରେ ଛାଡ଼ବାର୍ ଥିଲା। ତ ଫିର୍ କହିଲେ କି ତାଙ୍କୁ ପୁରା ଟିକେ ଲେଟ୍‌ରେ କରବ ବୋଲିକିନା, ଆମର୍ ବରଗଡ଼ର MLA ଆସବେ, ତାର୍ ପରେ ଯାଏ କରାହେବା। ତ ସେଟା ଫିର୍ ବନ୍ଦ କରାହେଲା। ଦେଖିପାରୁଥିବେ କେତେ ସୁନ୍ଦର ପୁରା ରଙ୍ଗୋଲି କରାହେଇଛେ ଯେ ବହୁତ ସୁନ୍ଦର କରାହେଇଥିଲା। ଆଉ ଇଟା ଆସିଗଲେନ ଏବେ ଆମର୍ ବରଗଡ଼ର MLA, ଆଉ ସେ ବି ଦେଖୁଛନ୍। ଆଜି ନ୍ୟୁ ଇୟରଟା ଆମର୍ ଏନ୍ତା କଟଲା ହସି ଖୁସିରେ, ଆଉ ବର୍ଷଟା ସାରା ସମସ୍ତଙ୍କର୍ ଲାଗି ଆଉ ଆମର୍ ମାନଙ୍କର୍ ଲାଗି ବି ଏନ୍ତା ହସି ଖୁସିରେ କଟୁ। ତ ଏଇଟା ଦେଖିପାରୁଥିବେ MLA ଆଜ୍ଞା ଆସିଗଲେନ, ଆଉ ସମସ୍ତେ ଏଇଟା ତାଙ୍କର୍ ଆଗେ ପଛେ ଯାଉଛନ୍। ତ ରଙ୍ଗୋଲି ମାନେ ନା ଏତ୍କି ସୁନ୍ଦର ହେଇଥିଲା, ଆଉ ମୋର୍ ଭିଡିଓରେ ବି ଆପଣମାନେ ଦେଖୁଥିବେ, ପୁରା ନାଇଁ କହୁନ୍ କାଣା କହି, ବହୁତ ସୁନ୍ଦର ହେଇଥିଲା। ତାର୍ ପରେ ଆମେ ଇନୁ ଏଇଟା ଦେଖି ଦୁଖା ସାରଲୁ, ତାର୍ ପରେ ଫେର୍ କହେଲୁ ଟିକେ ଫୁଡ୍ କୋର୍ଟ ଯିମା, କାଣା କାଣା ଖାଇଦମା, ଆଉ ଫେର୍ ଯିମା। ଇନୁ ଏବେ ଏଇଟା ଦେଖିପାରୁଥିବେ ଛାଡୁଛନ୍ ଆକାଶବତୀଟା। ଏଇଟା ଯେନ୍ ଛାଡୁଛନ୍, ନିକି ଘରେ ଯିଏ ଯିଏ ଗ୍ରୁପରେ ଏଇଟା କରିଥିଲେ, ମାନେ କାଟିଥିଲେ, ସେ ଛୁଆମାନେ ଏଇଟା ସମସ୍ତେ ଛାଡୁଛନ୍। ଧନୁଯାତ୍ରା ଷ୍ଟାର୍ଟ ନୁହେଁ ହୁଏ, ଆଉ ଦେଖିପାରୁଥିବେ କେତେ ଭିଡ୍ ହେଲେନ, ଆଉ ଯଦି ଷ୍ଟାର୍ଟ ହେଇଗଲା ମାନେ ଭାବି ପାରୁଥିବେ କେତେ ଭିଡ୍ ହେବେ ଯେ। ତ ଇନୁ ଏଇଟା ଦେଖିପାରୁଥିବେ ଗୁଟେ ଗୁଟେ କରି ସମସ୍ତେ ଛାଡି ଦଉଛନ୍, ବହୁତ ସୁନ୍ଦର ଲାଗୁଥିଲା। ଆଉ ଦେଖୁନ୍, ମୁଇଁ ଏଇଟା ଦେଖେଇଛେଁ ଆପଣମାନଙ୍କୁ ବି, ଦେଖୁନ୍ ଏଇଟା କେତେ ମାନେ ଉପରକେ ପଲେଇ ଗଲାନ ଯେ। ମୋର୍ ଆଶା ଆପଣମାନେ ଭିଡିଓଟା ସବୁ ଦେଖିଥିବେ। ଯଦି ଭଲ୍ ଲାଗିଛେ ବେଲେ ଯେନ୍ମାନେ କି ନୂଆ ଆସିଛନ୍, ମୋର୍ ଭିଡିଓ ଦେଖୁଛନ୍, ସବସ୍କ୍ରାଇବ୍ ନୁହେଁ କରନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟେ କରିଦଉନ୍। ଆଉ ପରେ ଆମେ ସେନୁ ପଲେଇ ଆସିଥିଲୁ ଫୁଡ୍ କୋର୍ଟ। ଆଉ ଫୁଡ୍ କୋର୍ଟରେ ଏଇଟା ଫାଷ୍ଟ ଛୁଆମାନେ କହିଥିଲେ ଏଗ୍ ରୋଲ୍ ଖାଇବାର୍ ଲାଗି, ତ ମୁଇଁ ତାଙ୍କର୍ ଲାଗି ଫାଷ୍ଟ ଏଇଟା ଅର୍ଡର କରଉଥିଲି ଏଗ୍ ରୋଲ୍ ନେବାର୍ ଲାଗି ଘରକେ। ବାବୁ, ରିଦାନ ଏମାନେ ସମସ୍ତେ ଘରକେ ପଲେଇ ଗଲେ, ଆମେ ଥିଲୁ ବାକି ସମସ୍ତେ। ତ ଇନୁ ଏଇଟା ଏଗ୍ ରୋଲ୍ ଖାଇ ସାରିଲା ପରେ ନେହା ବି ଗୁଟେ ଖାଇଲେ, ଆଉ ତାର୍ ପରେ ମୁଇଁ ଖାଇଲି ମଞ୍ଚୁରିଆନ୍। ତ ମୁଇଁ ଆନି ଆସଲି ମୋର୍ ମନପସନ୍ଦ ବାଲା ମଞ୍ଚୁରିଆନ୍। ଆଉ ଯଦି ଭିଡିଓଟା ଦେଖିଲେ କହିଲି ନା ଭଲ୍ ଲାଗିଥିବା, ତ ନିକି କହିଲେ ମୁଇଁ ଚାଟ୍ ଖାଇମି ବୋଲିକରି, ତ ମୁଇଁ ଇନକି ଚାଟ୍ ନେବାର୍ ଲାଗି ପଲେଇ ଆସଲି, ବାକି ନିକି କାଣା ଖାଇତେ ମୁଇଁ ଖାଇଦେଲି, ତ ହେନ୍ତା ହେସି ଆମର୍ ସାଙ୍ଗେ। ତ ବ୍ଲଗ୍‌ଟା ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫେର୍ ଭେଟ୍ ପଡ଼ମା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ଟା ଇନୁ।